ଆଜି ଆମ ଘରେ ଦେଶୀ କୁକୁଡ଼ା ଗୁଟେ ଖତମ କରିଛନ୍। ଏତ୍କି ସୁନ୍ଦର କରି ମୋର୍ ଜାନୁ ଚିକେନ ରାନ୍ଧିଛନ୍ ଆରୁ ମୁଇଁ ଯେ ଦାଏଲ୍ କେ ପିଉଛେଁ। ଏନ୍ତା କାଣା ହେସି ଯେ ଦେଶୀ କୁକୁଡ଼ା ମାଂସକେ ଛାଡ଼ିକିନା ମୁଇଁ ଦାଏଲ୍ ପିଇବାକେ ପଡ୍ସି? ଚାଲ ଦେଖମା। ଆମ ଘରେ କୁକୁଡ଼ା 20 ପଟ ଥିଲା, ବହକା ଖାଇ ଖାଇ କରି ସେଟାକେ ପାଞ୍ଚ ପଟ କି ଛଅ ପଟ କରିଦେଇ ସାରଲାନ। ସେଥିର୍ ଲାଗି ମୋର୍ ମା କହେସନ୍ ଯେ ତମେ ପଛେ ମାରିକିନା ଖ ରେ ବାବୁ, ବହକା ଏତ୍କି ଖାଇ ଦଉଛେ ଯେ ତମକେ ମନକେ ଭଲ୍ ଲାଗୁଛେ କେଁ? ଏନ୍ତା କହେସନ୍ ମୋର୍ ମା। ଗଲା ରବିବାର ଦିନେ ଆମର୍ କୁକୁଡ଼ା ମାଇ 20 ପଟ ଚିଅଁ ଫୁଟେଇଥିସି। ଯେତେ ବି କୁକୁଡ଼ା ଚିଅଁ ଫୁଟେଇଥିସି, ତାର୍ କଲର ହେଇଥିସି ହ୍ୱାଇଟ ଆରୁ ବହୁତ ସୁନ୍ଦର ଦିଶୁଥିସି। 20 ପଟ ଚିଅଁକେ ଧରିକିନା କୁକୁଡ଼ା ମାଇ ଘରୁ ବାହାରକେ ବାହାରିସି। କୁକୁଡ଼ା ମାଇ ବାହାରିକିନା ଅଧା ଘଣ୍ଟା ହେଇଥିସି ଆରୁ ବହକା ଗୁଟେ ଆସିକିନା କୁକୁଡ଼ା ମାଇକେ ବେଟି ନେଇଯାସି। ସେ କୁକୁଡ଼ା ମାଇ ବହୁତ ବଢ଼ିଆଟା, ତାର୍ ଚିଅଁକେ ତ ଚରାସି ଚରାସି, ବାହାରୁ ଯେନ୍ 10-20 ଟଙ୍କାକେ ଚିଅଁ ମିଲୁଛେ, ସେ ଚିଅଁ ବି ଆନିକିନା କୁକୁଡ଼ା ମାଇ ପାଖେ ରଖିଦେଲେ ଭଲ୍ ସେ ଚରେଇ କରି ଆନୁଥିଲା। ଏନ୍ତା କୁକୁଡ଼ା ମାଇକେ ବହକା ଖାଇଦେଲା ଯେ ହେଦିନ ଠାନୁ ଆମକେ ପୁରା ବାଧିଗଲା। ଆମର୍ ଇ ପାଖେ ନେ କେତେଟା ବହକା ଅଛେ ଯେ ଆମର୍ କୁକୁଡ଼ା ମ୍ୟାକ୍ସିମମ୍ ବି 20 ପଟ ଖାଇ ସାରିଥିବା ନା। ହ୍ୱାଇଟ କଲର ର ଗଞ୍ଜା ଗୁଟେ ବି ଆମ ଘରେ ଥିଲା, 2 କେଜି ପାଖାପାଖି ହେବା, ସେଟାକେ ବି ବହକା ଖାଇ ଦେଇଥିଲା। ଇ ସବୁ ଜିନିଷ କେ ଦେଖିକିନା ମୋର୍ ମା କହେସନ୍ ଯେ ତମେ ପଛେ ମାରିକିନା ଖ ରେ ବାବୁ, ବହକା ଖାଇଦେଲେ କାଣା ଲାଭ ଦେବା? ସେଥିର୍ ଲାଗି ହିଁ ଆଜି କୁକୁଡ଼ା ପେଠି ଗୁଟେ, ଆମ ଘରେ ହିଁ ପୁଷଲାଟା, ମାରୁଚୁଁ। ମୋର୍ ଦ୍ୱାରା ତ କୁକୁଡ଼ା ମାରବାଟା ବି ନେଇ ହେଇପାରେ କି କୁକୁଡ଼ା ରମ୍ ପୁତକିବାଟା ବି ନେଇ ହେଇପାରେ। ସେଥିର୍ ଲାଗି ଦେଖୁଛନ୍ ତ, ସାମନାନେ ବସିଛେ ମୋର୍ ଭାଇ, ସେ ନିଜେ ହିଁ କୁକୁଡ଼ା ମାରିଛେ। ରମ୍ ବି ପୁତକା ପୁତକି କରିକିନା ସଫା ସୁତରା କରିଦି ସାରଲା ନା, ଏବେ ଜୁଏ ନେ ଝଲଉଛେ। ମୁଇଁ କୁକୁଡ଼ା କେନ୍ଥ ଲାଗି ନେଇ ମାରେ, ସେ କଥା ତମକେ କହି ଦଉଛେଁ। ଘରେ ପୁଷଲା କୁକୁଡ଼ାକେ ମୋର୍ ବାପା କି ମୋର୍ ଭାଇ ମାରଲେ ବି ମୁଇଁ ବିଲକୁଲ ଦେଖେଁ ଏକା ନେଇ। ମୁଇଁ ନିଜେ ଖୁଦ୍ ମାରବାଟା ତ ଦୂରର କଥା ଏ। ମତେ ଟିକେ ବି ଭଲ୍ ନାଇଁ ଲାଗେ। କୁକୁଡ଼ା ମାରବାଟା ଦେଖଲେ ବି ଭଲ୍ ନାଇଁ ଲାଗେ, ମେଲଛା ବୁକା ମାରବାଟା ବି ଦେଖଲେ ଭଲ୍ ଏକା ନାଇଁ ଲାଗେ। ଇ କାରଣ ଲାଗି କୁକୁଡ଼ା ମାରଲା ବେଲେ ମୁଇଁ ବିଲକୁଲ ବି ନେଇ ଦେଖେଁ। କୁକୁଡ଼ା ମାରି ସାରଲେ ଆସ୍ସି ଆରୁ ଦେଖା ଚାହାଁ ବି କରସି। ମୋର୍ ବାପା ବି ମାଛ ମାଂସ ଖାଇବା ଲାଗି ବହୁତ ପସନ୍ଦ କରସନ୍। ସେମାନେ ସକାଲେ ନିଜେ ଖୁଦ୍ କହିଛନ୍ ଯେ ଆଜି ଆମ ଘର୍ କୁକୁଡ଼ା ପେଠି ଗୁଟେ ମାରମା, ଏନ୍ତା କହିଛନ୍ ମୋର୍ ବାପା। ଆମ ଘରେ ଯେତେ ବି କୁକୁଡ଼ା ଅଛେ, ସବୁ କୁକୁଡ଼ାର ଧ୍ୟାନ ରଖସି ମୋର୍ ଭାଇ ଏକା। ଯଦି ଆମେ ଚିକେନ ସେଣ୍ଟର କେ ଚିକେନ ଆନି ଯିମୁ ବେଲେ, 1 କେଜି କି 2 କେଜି ମାଗମୁ ବେଲେ ବି 5-10 ମିନିଟ ଭିତରେ ଆମକେ ଫଟାଫଟ ସେ ଲୋକ୍ ଦି ଦେବା। ଠିକ୍ ସେନ୍ତା ନିଜର ଘରେ ନେ କେଜକିଆ କୁକୁଡ଼ା ହଉ କି 2 କେଜିଆ କୁକୁଡ଼ା ହଉ, ନିଜେ କୁକୁଡ଼ାକେ ମାରବ, କଟିଂ ବି ନିଜେ ହିଁ କରବ, ମ୍ୟାକ୍ସିମମ୍ ଅଧା ଘଣ୍ଟାରୁ ଘଣ୍ଟେ ସିଓର ଲାଗବା। ଯିଏ କୁକୁଡ଼ା ମାରବା କାମ ଜାନିଛେ, ତାର୍ ଲାଗି ଇଜି ଏ, ନେଇ ଜାନବା ଲୋକର ଲାଗି ବହୁତ କଷ୍ଟ ଏ। ନେଇ ଜାନବା ଲୋକ କୁକୁଡ଼ା ମାରି ବି ଜାନବା, କଟିଂ ବି କରି ଜାନବା, ବାକି ପିତ୍ କାଢବାଟା ବହୁତ କଷ୍ଟ ଲାଗବା। ଭୁଲ ଭାଲ ନେ ଯଦି ପିତ୍ ଫାଟି ଗଲା, ସବୁ ମାଂସ ୱେଷ୍ଟ, ଯେନ୍ତା କରି ଧୁଆ ମଜା କଲେ ବି ବିଲକୁଲ କାମ ନାଇଁ ଦିଏ। ମୋର୍ ଭାଇ କୁକୁଡ଼ା ମାରଲା ସିନା, କଟିଂ ବାକି ସ୍ଲୋ ନେ ହିଁ କରୁଛେ, ତାର୍ ସାମନା ନେ ମୁଇଁ ବସିଛେଁ। କୁକୁଡ଼ା ତ ଭଲସେ ମାରିଦେଲା, ପୁତକା ପୁତକି ବି ଭଲସେ କରିଦେଲା, ପୁଡ଼ା ପୁଡ଼ି ବି ଭଲସେ କରିଦି ସାରଲା ନା। ଫଟାଫଟ କଟିଂ କରିଦି ସାରଲେ, ତାପରେ ରେସିପି ହେବା। ଟାଇମ ହେଇଛେ 11:30। ବାପା କଲ୍ କଲେ ଆର୍ କହେଲେ ଯେ କୁକୁଡ଼ାକେ ମାର ବଲିକିନା। ସେଥିର୍ ଲାଗି ହିଁ ଜୋଶ ନେ ମୋର୍ ଭାଇ ବି କଟିଂ କରୁଛେ, କୁକୁଡ଼ା ବି ଫଟ ସେ ମାରିଦେଲା। ନେଇ ତ ମୋର୍ ମା 5-6 ଦିନ ହେଲା ନା କହୁଛନ୍ ଯେ କୁକୁଡ଼ା ମାର ରେ ବାବୁ, ମାର ରେ ବାବୁ ବୋଲୁଛନ୍। ବାକି ମୋର୍ ଭାଇ ବିଲକୁଲ ଶୁନୁ ନାଇଁ ଥାଇ। ଆଜି ବାପା ଅର୍ଡର ଦେଲାକେ ଫଟାଫଟ କୁକୁଡ଼ାକେ ମାରି ଦେଇଛେ। ଇଆଡ଼େ କୁକୁଡ଼ା କଟିଂ କରବାଟା କଣ୍ଟିନ୍ୟୁ ଚାଲିଛେ। ମୋର୍ ଭାଇ ଫଟାଫଟ କଟିଂ ବି କରୁଛେ, ସିଆଡ଼େ ମୋର୍ ୱାଇଫ ମସଲା ରେଡି କରୁଛନ୍। ପିଆଜ ଲାଲ ହି ସାରଲେ ମସଲା ପକାବେ, ମସଲାକେ ଭଲ୍ ହିସାବ ନେ ପାକ୍ କରବେ, ତାପରେ ହିଁ ଚିକେନ ପକା ହେବା। ଆମ ଘରେ ଯଦି ଦିନ ବେଲେ ଚିକେନ କି ମଟନ ରାନ୍ଧବାର ଅଛେ ବେଲେ ବାହାରେ ହିଁ ରନ୍ଧା ହେସି। କାଏଁ ଯେ କି ବେଲେ ଆମେ ଚୁଇଲ ନେ ରାନ୍ଧସୁଁ, ଚିକେନ ହେଲେ କି ମଟନ ହେଲେ ବି। ଚୁଇଲ ନେ ରାନ୍ଧଲା ମାଂସ ଆଉ ଗ୍ୟାସ ନେ ରାନ୍ଧଲା ମାଂସ ଭିତରେ ବହୁତ ତଫାତ ଏ। ଆଜିକାଲି ତ ସବୁ ଲୋକର ଘରେ ନେ ଗ୍ୟାସ ଏଭେଲେବଲ ଅଛେ, ସେଥିର୍ ଲାଗି ଚୁଇଲ ନେ ପ୍ରାୟ ଲୋକ ରାନ୍ଧିକିନା ନେଇ ଖାଇବାର ନା। ବାକି ଚୁଇଲ ନେ ରାନ୍ଧଲା ଭାତ ଶାଗର ଟେଷ୍ଟ ଗୁଟେ ଅଲଗା ଏ। ଆମ ଘରେ ଗ୍ୟାସ ବି ଏଭେଲେବଲ ଅଛେ, ମଟନ କି ଚିକେନ ଆନଲେ ଆମ ଘରେ ବାହାରେ ହିଁ ରାନ୍ଧସୁଁ, ସେଟା ବି ଚୁଇଲ ନେ। ତମେ ସତ୍ କଥା ଗୁଟେ କହ, ତମକେ ଏକ୍ଚୁଆଲି ଗ୍ୟାସ ନେ ରାନ୍ଧଲା ମାଂସ ଭଲ୍ ଟେଷ୍ଟ ଲାଗ୍ସି କି ଚୁଇଲ ନେ ରାନ୍ଧଲା ମାଂସ ଭଲ୍ ଟେଷ୍ଟ ଲାଗ୍ସି? କମେଣ୍ଟ ନେ ଆସିକିନା କହେବ। ଭିଡିଓ ଯଦି ତମେ ଏତ୍କି ଦୂର ତକ୍ ଦେଖଲ ନା ବେଲେ ମସଲା ପାଗ୍ ଠିକ୍ ହେଇଛେ କି ନେଇ ହେଇ କମେଣ୍ଟ ନେ କହେବ। ଆମ ଘରେ ମଟନ ରାନ୍ଧଲେ କି ଚିକେନ ରାନ୍ଧଲେ ବି ଘରେ ନେ ମୁଇଁ ସବୁବେଲେ କହେସି ଯେ ଝୋଲ ଖୁବ୍ ନେଇ କରବ ବଲିକିନା। ସବୁବେଲେ ମୁଇଁ କହେସି, ଚିକେନ ହଉ କି ମଟନ ହଉ, ଏତ୍କି ଭଲ୍ ପାଗ୍ ନେ ରାନ୍ଧିଥିବ, ଆଉ ସେଟା ଯସ ପାଣିଆ ଭଲିଆ ହେଇଗଲେ ଟେଷ୍ଟ ତ ପୁରା ମାଇନସ ହେଇଯିବା, ଆଉ ଖାଇବାକେ ବିଲକୁଲ ବି ଇଣ୍ଟରେଷ୍ଟ ହିଁ ନେଇ ଲାଗେ ନା। ଆଜିକାଲି ତ ମାର୍କେଟ ନେ ମଟନ କେଜି ଅଛେ 850 ଟଙ୍କା ଫ୍ରେଶ ଟା, ଆଉ ଚିକେନ, ଦେଶୀ ଚିକେନ ହେଲା 650 ଟଙ୍କା। ଗୁଟେ ଲୋକ୍ ବେଶୀ ପଇସା ଖର୍ଚ୍ଚା କରିକିନା ଚିକେନ ମଟନ ଆଣିଥିବା, ଆଉ ଘରେ ନେ ଯଦି ପାଣିଆ କରି ରାନ୍ଧି ଦେବେ ବେଲେ ଖାଇବା ଲୋକ୍ ତ ଭୋକୁଆ ହେଇଯିବା ଫାଷ୍ଟ ରେ, ତାପରେ ତାକେ ବିଲକୁଲ ବି ସେ ଜୁସ୍ କେ ଖାଇବା ଲାଗି ଇଣ୍ଟରେଷ୍ଟ ହିଁ ନେଇ ଲାଗେ। ଚିକେନ ରେସିପି ତ ସରଲା, ଚାଲ ଆଗେ ଦେଖମା। ଫାଇନାଲି ଚିକେନ ରେସିପି କମ୍ପ୍ଲିଟ ହେଇଯାଇ ସାରଲା ନା, ଆଉ ମୁଇଁ ଖାଇବା ଲାଗି ବସିଛେଁ। ଚିକେନ ଆଉ ଭାତ ଆଣିଦେଲେ ଫଟାଫଟ ଖାଇବି। ଟାଇମ ବି 1 ପ୍ଲସ୍ ହେଇଯାଇ ସାରଲା ନା, ଖରା ବି ବହୁତ ହଉଛେ, ଭୋକ ବି ବେଶୀ ଲାଗଲା ନା। ବାକି ଚିକେନ ଏବେ ବି ଚୁଇଲ ନେ ଅଛେ ତା, ଉକଲୁଛେ, ତ ହେଇ ସାରଲେ ଫଟାଫଟ ଆଣିଦେବେ। ତ ମୁଇଁ ଖଉଛେଁ ଚିକେନ, ଆଉ ତାପରେ କହେବି କେନ୍ତା ଟେଷ୍ଟ ଲାଗଲା ଯେ। ଓକେ, ରାଇସ୍ ବି ଆସିଗଲା, ଆଉ ଚିକେନ ଦେଖୁଛନ୍ ତ ହେଲା, ଚିକେନର ଜୁସ୍ ଦେଖୁଛନ୍ ତ ହେଲା, ପୁରା ଗ୍ରେଭି ହେଇଛେ। ଟେଷ୍ଟ କେନ୍ତା ଲାଗୁଛେ, ମୁଇଁ ତ ଆକ୍ଚୁଆଲି ଟୁଣେ ନେ ପକାବାର ନାଇଁ, ତା ଟୁଣେ ନେ ପକାଲେ ତ ଜଣା ପଡବା ଯେ ଟେଷ୍ଟ କେନ୍ତା ଅଛେ ବଲିକିନା। ତ ରାଇସ୍ ବି ପୁରା ଗରମ ଅଛେ ଏବେ ବର୍ତ୍ତମାନ, ଆଉ ଚିକେନ ବି ଗରମ ଅଛେ। ତ ମୁଇଁ ଟିକେ ଇଟା ଝୋଲକେ ଏଥିନେ ସାନିକିନା ଏକା ଖାଏସି। ତ ଝୋଲ ଏବେ ସାନୁଛେଁ ଆଉ ଖାଇକିନା ତମକେ କହୁଛେଁ। ଚିକେନ ଜୁସ୍ ନେ ସାନି ଦି ସାରଲି ନା ରାଇସ୍ କେ, ଆଉ ଖାଉଛେଁ ଏବେ, ଟେଷ୍ଟ କେନ୍ତା ଲାଗୁଛେ ତାପରେ ହିଁ କହିପାରବି। ଆଲୁ ପୋଟଲ ଭଜା ବି ତାର ସାଙ୍ଗେ ନେ ଅଛେ। ଚିକେନ ଭଲସେ ବି ସିଝିଛେ ଆଉ ଭଲ୍ ଟେଷ୍ଟ ବି ଲାଗୁଛେ। ରେସିପି ବହୁତ ବଢ଼ିଆ ହେଇଛେ। ଦେଶୀ ଚିକେନ ସାଙ୍ଗେ ନେ ଗରମ ଭାତ ଆଉ ଦେଶୀ ଚିକେନର ଜୁସ୍ ବହୁତ ଟେଷ୍ଟ ଲାଗ୍ସି ମୋକେ। ଆଉ ଚିକେନ ତ ମୋର୍ ଫେଭରାଇଟ୍ ହେ, ମଟନ କେ ମୁଇଁ ଏତ୍କି ପସନ୍ଦ ନାଇଁ କରେ। ବାକି ତାର ସାଙ୍ଗେ ନେ ଦାଏଲ୍ ବି ହେଇଛେ, ଆଉ ଦାଏଲ୍ ବି ଆଣି ଦେଇଛନ୍। ଦାଏଲ୍ କେ ସେଥିଲାଗି ମୁଇଁ ଛୁଚାଟା ବୋଇଲେ ଭାତ ନେ ସାନିକିନା ନାଇଁ ଖାଇବାର୍, ଖାଲି ପିଇ ଦଉଛେଁ। ତ ଫ୍ରେଣ୍ଡସ୍, ଏତ୍କି ନେ ରଖୁଛେଁ ମୋର୍ ଭ୍ଲଗ୍ ଭିଡିଓ।